ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ ଇହାଦେ। ତ ଆଜିର୍ ଭିଡ଼ିଓଟା ବହୁତ ଇମ୍ପୋର୍ଟାଣ୍ଟ ଏ। ଆପଣମାନେ ଭିଡ଼ିଓଟା ଲାଷ୍ଟ ତକ୍ ଦେଖଲେ ଯାଇକିରି ଭିଡ଼ିଓଟା ଜାନିପାରବେ କି କଥାଟା କାଣା ଏ ଯେ। ତ ଚାଲୁନ୍, ଆଜିର୍ ବ୍ଲଗ୍ଟା କଣ୍ଟିନ୍ୟୁ କର୍ମା। ହ୍ୟାଲୋ ଏଭ୍ରିୱାନ୍, ଇହାଦେ ଟାଇମ୍ ହେଇଯାଉଛେ ସନ୍ଧ୍ୟାର 6:30। ଛୁଆମାନେ ଯାଇଛନ୍ ଦୁଇଟା ତଲକେ ଟିକେ, ମାନେ ଖେଲବାର୍ ଲାଗି। ଆଉ ସମସ୍ତେ କହେସନ୍ ନା କି ହାଉସ୍ ୱାଇଫ୍ ମାନେ ଫୁଲ୍ ଡେ କରସନ୍ କାଣା? ଇ ତାକର୍ ନୁ ଆଉ ଏନ୍ଜୟ ଲାଇଫ୍ ଆଉ କିଛି ନାନ, ମାନେ ଖାଇବେ, ପିଇବେ, ଶୁଇବେ, ବସ୍ ହେତା। ତ ଆପଣମାନେ ଇ ଭିଡ଼ିଓ ଆପଣମାନଙ୍କର୍ ଲାଗି ବହୁତ ହେଲ୍ପଫୁଲ୍ ହେବା, ବହୁତ ଇଣ୍ଟରେଷ୍ଟିଂ ବି ହେବା। ଆପଣମାନେ ନିଜେ ବି ଦେଖିବେ କି ଆକ୍ଚୁଆଲି କେତେ କାମ ଘରର ଲୋକୁ ଥିସି। ତାର୍ ପରେ ଆମେ ବ୍ଲଗ୍ଟାକେ କଣ୍ଟିନ୍ୟୁ କର୍ମା। ଯେନ୍ମାନେ ନୂଆ ଥିବେ, ଜରୁର ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓଟା ବହୁତ ମାତ୍ରାରେ ଟିକେ ସେୟାର କରିବେ। Thank you. ତ ଚାଲୁନ୍, ଆଗକେ କଣ୍ଟିନ୍ୟୁ କର୍ମା। ତ ଇହାଦେ ଦେଖୁନ୍, ଇ ଯେନ୍ ସୋଫାଟା ଅଛେ, ଇଟା ଦିନକ ପୁରା 15 ଥର ଗନ୍ଦା ହେସି, ଯେନ୍ଟା କି ମୁଇଁ ପୁରା ତାର୍ ମାନେ ଇଏ କରସି। ତ ଦେଖଉଛେଁ, ମୁଇଁ ଏଥିର୍ ପ୍ରୋବ୍ଲେମ୍ ଆପଣମାନଙ୍କୁ ସେୟାର କରୁଛେଁ। ତ ବାକି ଦେଖିନୁନ୍ ଲୁକ୍ଟା କି କେନ୍ତା, ତାର୍ ମାନେ କେତେ ଥର ଇଟାକେ ସଲଖାବାର୍କେ ପଡୁଥିବା। ଆଉ ଇନୁ ଯେନ୍ ସେ ଗଛଟା ଥିଲା, ସେ ଗଛଟା ମରିଯାଇଛେ। କେଁଥିର୍ ଲାଗି ବେଲେ ଆମେ ଯେନ୍ ପଲେଇ ଗଲୁ, ତାହାକେ ୱେଦର୍ ଭଲ୍ ନାଇଁ ମିଲଲା, ତ ସେଥିର୍ ଲାଗି ସେଟା ମରିଯାଇଛେ। ଆଉ ଏଇଟା ଦେଖୁନ୍, ଇ ଗଛ ପରଫେକ୍ଟ ଅଛି, ଆର ଗଛ ବି ଟିକେ ପ୍ରୋବ୍ଲେମ୍ ଦେଖଉଛେ ଏଇଟା। ତ ଦେଖଲେ ଆପଣମାନେ, ଇଟା ଇଥିର ଅବସ୍ଥା କାଣା ହେଇଛେ। ଇଟାକେ ଦିନକ ମୁଇଁ ପାଞ୍ଚ ନୁ ଛଅ ଥର କ୍ଲିନ୍ କରସି, ଆଉ କେନ୍ତା କରି କ୍ଲିନ୍ କରସି, ଚାଲୁନ୍ ଆପଣମାନଙ୍କୁ ଦେଖାମି। ତ ଯେନ୍ତା କି କହୁଛେଁ ମୁଇଁ ଆପଣମାନଙ୍କୁ, ଆଗର୍ ଭିଡ଼ିଓ କିଛି କିଛି ଅଛେ ଯେନ୍ଟା କି ମୁଇଁ ଆପଣମାନଙ୍କୁ ଦଉଛେଁ, ନାଇଁ ହେଲେ ବହୁତ ଖରାପ ଲାଗୁଛେ କି ଭିଡ଼ିଓ ବନାବାର୍ କେ ହିଁ ମନ୍ ନାଇଁ ଲାଗବାର୍। ଆଉ ଯେନ୍ଟା ଇହାଦେ ତ ମୁଇଁ ମୋର୍ ମା ଘରେ ଅଛେଁ, ବାକି ଯେନ୍ଟା ଆଗର୍ ଭିଡ଼ିଓ ମାନେ ଅଛେ, ସେଟା ମୁଇଁ ଆପଣମାନଙ୍କୁ ଦଉଛେଁ। କିଛି ଦିନ ଟେନସନ୍ ଲାଗୁଛେ, ତ ସେ ଟେନସନ୍ ନୁ ବାହାରବାର୍ ତକ୍ ଆପଣମାନେ ଟିକେ ପ୍ଲିଜ୍ ସପୋର୍ଟ ଜରୁର କରବେ। ଆଉ ଚ୍ୟାନେଲ୍ରେ କାଣା ପ୍ରୋବ୍ଲେମ୍ ହେଇଥିଲା, ସେଟା ବି ମୁଇଁ ଆପଣମାନଙ୍କୁ ଆଗକେ ବତାମି। ଆଉ ଦେଖୁନ୍, ଯେ ବି ୟୁଟ୍ୟୁବ୍ ଖୁଲ୍ଲା, ସମସ୍ତେ ଦିନେ ଚାହେଁସନ୍ କି ୟୁଟ୍ୟୁବ୍ରେ ସମସ୍ତେ ପଇସା ଇନକମ୍ କରୁଛନ୍, ମୁଇଁ ବି ପଇସା ଇନକମ୍ କରମି। ତାପରେ ଏଡ୍ ଚଲଲେ ମୋର୍ ଭିଡ଼ିଓ ନୁ, ତ ସେଥିର୍ ଥ୍ରୋ ନୁ ପଇସା ମିଲବା, ଏନ୍ତା ଜିନିଷ୍ ସମସ୍ତଙ୍କର୍ ଥିସି। ବାକି ମୁଇଁ ଆପଣମାନଙ୍କୁ ବତେଇ ଦଉଛେଁ, ମୋର୍ ଯେନ୍ 1,10,000 ସବସ୍କ୍ରାଇବର୍ ଥିଲା, ସବସ୍କ୍ରାଇବର୍ କିଛି ମ୍ୟାଟର୍ ନାଇଁ କରେ କି ଆପଣ କେତେ ଇନକମ୍ କରୁଛନ୍ କି କେତେ କାଣା କରୁଛନ୍, ସବସ୍କ୍ରାଇବର୍ ବିଲକୁଲ ବି ମ୍ୟାଟର୍ ନାଇଁ କରେ ୟୁଟ୍ୟୁବ୍ରେ। ହଁ, ଖାଲି ଗୁଟେ ଚ୍ୟାନେଲ୍ ବଡ଼୍ ହେଇପାରବା, ଯେନ୍ଟା କି ରେକମେଣ୍ଡେସନ୍ ବେଶୀ ଟିକେ ହେଇପାରବା। ତ ସେଥିର୍ଲାଗି ଯେତେବେଲେ ଲାଖେ ସବସ୍କ୍ରାଇବର୍ ମୋର୍ ହେଇଗଲା, ମତେ ବହୁତ ଭଲ୍ ଲାଗଲା। ବାକି ଯେନ୍ତା କି ଆପଣମାନେ ଜାନିଥିବେ, ଭ୍ୟୁଜ୍ ଟିକେ ଡାଉନ୍ ଥିଲା ଚ୍ୟାନେଲ୍ରେ, ବାକି ଫେର୍ ବି ମନିଟାଇଜ୍ ହେଇକରି ବହୁତ ଥର ପେମେଣ୍ଟ ବି ଆସିଥିଲା ନ, ତ ସେଥିର୍ଲାଗି ଟିକେ ଖରାପ ଲାଗୁଛେ। ଆଉ ଫେର୍ ଷ୍ଟାର୍ଟିଂ ଇହାଦେ କରବାରଟା ବେଲେ କେତେ ମୁସ୍କିଲ୍ ଯେ ଆପଣମାନେ ଜାନିପାରୁଥିବେ। ଗୁଟେ ମାନେ ଛୋଟ୍ ଚ୍ୟାନେଲ୍କେ ବଡ଼୍ କରବାର୍ ଥି ଫେର୍ ଆପଣମାନଙ୍କର୍ ନିକେ ପହଞ୍ଚିବାରଟା, ସେଟା ହେଇଯାଉଛେ ସବୁଥିରୁ ବହୁତ ବଡ଼୍ କଥା ଆଉ ବଡ଼୍ ମ୍ୟାଟର୍ଟା, ଯେନ୍ଟା କି ଇହାଦେ ମୋର୍ ହିମ୍ମତ୍ ନାଇଁ ହେବାର୍ କି ଭିଡ଼ିଓ କିଛି କରମି ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ତ ଯେନ୍ଟା ବି ବନଉଛେଁ ଟିକେ ଟିକେ ଇହାଦେ ପୁରୁଣା ସ୍ମୃତି ଅଛେ, ଆଉ ତାପରେ ଆପଣମାନଙ୍କର୍ ସାଙ୍ଗେ କିଛିଟା କଥା ବି ସେୟାର କରୁଛେଁ। ଆପଣମାନେ ବି ବହୁତ ସପୋର୍ଟ କରୁଛନ୍, ଯେନ୍ମାନଙ୍କର୍ ନିକେ ଚ୍ୟାନେଲ୍ ଭିଡ଼ିଓଟା ପହଞ୍ଚୁଛେ, ଜରୁର ଆଉ ପାଞ୍ଚ ଜଣକୁ ଛଅ ଜଣକୁ ସେୟାର କରିନେବେ, ସପୋର୍ଟ କରବେ, ଯେନ୍ତା କି ସବସ୍କ୍ରାଇବର୍ ମାନେ ଯେନ୍ଟା ମୋର୍ ପୁରୁଣା ଭିଡ଼ିଓରେ ଥିଲେ, ସେମାନେ ଫେର୍ ଆସିପାରବେ। ଆଉ ସର୍ଟ ମାନେ ବି ମୁଇଁ ଦଉଛେଁ ଏଥି ଆପଣମାନଙ୍କୁ, ଗୁଟେ ଗୁଟେ ଦଉଛେଁ, ବେଶୀ ସର୍ଟ ନାଇଁ ବନାଇ ଚ୍ୟାନେଲ୍ରେ, ଖାଲି ବ୍ଲଗ୍ ବନାମି ଆଉ ଆପଣମାନଙ୍କୁ ବ୍ଲଗ୍ ହିସାବରେ ଦେମି। ତ ସର୍ଟରେ ମୋର୍ ବେଶୀ ସବସ୍କ୍ରାଇବର୍ ହେଇଯାଇଥିଲେ ଆଉ ବେଶୀ ସବସ୍କ୍ରାଇବର୍ ହିଁ ସର୍ଟ ଦେଖବାର୍ ଲାଗି ଚାହୁଁଥିଲେ, ତ ସେଥିର୍ଲାଗି ମୁଇଁ ଆଉ ସର୍ଟ ନାଇଁ ବନାନ, ଲଙ୍ଗ୍ ଫର୍ମାଟ୍ରେ ବନାମି ଆଉ ସର୍ଟ ଟିକେ କମ୍ ବନାମି। ଆଉ ସର୍ଟ ମୁଇଁ ଅଲଗା ଚ୍ୟାନେଲ୍ରେ ଗୁଟେ ବନାମି, ଯେନ୍ଟା କି ମୁଇଁ ସେଟା ବି ଆପଣମାନଙ୍କୁ ଲିଙ୍କ୍ ଦେମି। ଆଉ ଇଥି ଆପଣମାନେ ଇହାଦେ ଟିକେ ସପୋର୍ଟ କରୁନ୍, ତାପରେ ସର୍ଟକେ ଯିମା। ଆଉ ହେନ୍ତା ଅଚାନକ୍ ସବୁ ଚ୍ୟାନେଲ୍କେ ବି ମେଣ୍ଟେନ୍ କରି ନା ହୁଏ। ଯେନ୍ଟା କରମି ସବୁ ଗୁଟେ ଥି କରମି ବୋଲି ଭାବିଛେଁ। କାଣା ହଉଛେ ଯେ ଆଗକେ ଦେଖୁଁ। ଆଉ ମତେ ବି ବହୁତ ଜଣ କହେସନ୍ ମତେ ଟିକେ ସପୋର୍ଟ କରବ, ଇଏ କରବ ବୋଲି, ତ ଜରୁର ସମସ୍ତଙ୍କର ଚ୍ୟାନେଲ୍ ଲିଙ୍କ୍ ମାନେ ଆପଣମାନେ ଦେବେ, ମୁଇଁ ଦେଇଦେମି। ଆଉ ମୋରଟା ତ ଫିଲହାଲ୍ ଇହାଦେ ନିଜରଟା ଦେଖୁନ୍ ବହୁତ ଇଏ ଥି ହେଇଯାଇଛେ। ଆଉ କାଣା କହେମି ମୁଇଁ ଆପଣମାନଙ୍କୁ କହୁନ୍। ଆଉ ଚ୍ୟାନେଲ୍ରେ ମିଷ୍ଟେକ୍ ଇଟା ନାଇଁ କରବେ, କପିରାଇଟ୍ କ୍ଲେମ୍ ଆସ୍ଲେ ଚଲ୍ବା, ବାକି କପିରାଇଟ୍ ଷ୍ଟ୍ରାଇକ୍ କି ଆପଣମାନଙ୍କୁ ଚ୍ୟାନେଲ୍କେ କେନ୍ସି ସଙ୍ଗ୍କେ ଆପଣମାନେ କେନ୍ ୟୁଜର୍ର ୟୁଜ୍ କରି କରିକି ଅଲଗା କାର୍ ଭିଡ଼ିଓକେ ଯଦି ଆପଣମାନେ ସେଠି ୟୁଜ୍ କରବେ, ତ ସେ ଯଦି ଷ୍ଟ୍ରାଇକ୍ ଦେଇଦେଲା, ସେଟା ହଉଛେ ସବୁଥିରୁ ବଡ଼୍ ପ୍ରୋବ୍ଲେମ୍। କପିରାଇଟ୍ କ୍ଲେମ୍ ଆସ୍ଲେ କାଣା ହେସି, କ୍ଲେମ୍ରେ କିଛି ନାଇଁ ହୁଏ କି ଚ୍ୟାନେଲ୍ ନାଇଁ ଉଡ଼େ। ଆଉ ମୁଇଁ ମିଷ୍ଟେକ୍ କାଣା କଲି କହେମି, ମତେ ଲାଗଲା କିଏ ହ୍ୟାକ୍ କରିଦେଇଛେ କି କିଏ କାଣା କରିଦେଇଛେ, ତ ବୋଧେ ଛୁଆମାନେ ହିଁ ମେଲ୍ ଆଇଡି ନୁ ପୁରା ଡିଲିଟ୍ କରିଦେଇଛନ୍। ବହୁତ ଚେଷ୍ଟା କଲୁନ ଆମେ, ଲଗଭଗ୍ 15-20 ଦିନ ହେଇଗଲାନ ଆମେ ଚେଷ୍ଟା କରୁଛୁଁ ଯେ କରୁଛୁଁ ସେ ଚ୍ୟାନେଲ୍କେ ଆନବାର୍ ଲାଗି। ଆଉ ନାଇଁ ହେବାର୍, ସେ ଚ୍ୟାନେଲ୍ ନାଇଁ ଆସ୍ଲେ ନାଇଁ ହେତା, ସେ ଭିଡ଼ିଓ ମାନେ କମ୍ ସେ କମ୍ ଆସ୍ଲେ ସେଟା ବି ବହୁତ ଭଲ୍ ଲାଗତା। କାଁ କରି ବେଲେ ଆମର୍ ଶ୍ରୁତିର ଜନମ୍ ନୁ ନେଇକରି ତାର୍ ଛୋଟ୍ ନୁ ବଡ଼୍ ସବୁ ସ୍ମୃତି ଥିଲା, ତାପରେ କି ପ୍ରେଗନେନ୍ସି ଜର୍ଣ୍ଣି ଥିଲା, ବହୁତ ଏନ୍ତା ଭିଡ଼ିଓ ମାନେ ଥିଲା ଯେନ୍ଟା କି ଆମେ ଯେନ୍ଥିର୍ ଲାଗି ଷ୍ଟାର୍ଟ କରିଥିଲୁ ୟୁଟ୍ୟୁବ୍ ଚ୍ୟାନେଲ୍ଟା, ମାନେ ଆମର ସ୍ମୃତି ରହେବା ବୋଲିକରି, ସେଇ ଜିନିଷଟା ଲାଗି ବହୁତ ଦୁଃଖ ଲାଗୁଛେ। ଆଉ କାଣା କର୍ମା କହୁନ୍, ବାକି ଫେର୍ ସେ ନୂଆ ଷ୍ଟାର୍ଟ କରୁଛେଁ। ଆପଣମାନଙ୍କର ଆଶୀର୍ବାଦ ସପୋର୍ଟ ନିହାତି କରବେ। ଆଉ ନାଇଁ କରେଁ ବୋଲି ଭାବୁଥିଲି, ଘରର୍ ଇହାଦେ କମ୍ ସେ କମ୍ ଛୁଆମାନଙ୍କୁ ଟାଇମ୍ ଦେମି, ଆଉ ନାଇଁ କରେଁ ବୋଲି ଭାବୁଥିଲି। ବାକି ଫେର୍ ଭାବଲି ସମସ୍ତେ କହୁଛନ୍ ଟିକେ ଟିକେ କର ବୋଲିକରି, ତ ଇହାଦେ ଟିକେ ଟିକେ କରୁଛେଁ। ଆଉ ବହୁତ ବହୁତ ଆଗର୍ ଭିଡ଼ିଓ ମାନେ ବି ମୁଇଁ ଆପଣମାନଙ୍କୁ ଦଉଛେଁ। ତ ଚାଲୁନ୍, ସେ ଟପିକ୍ ତ ହେଇଗଲା, ଇହାଦେ ଚାଲୁନ୍ ଇଏ କର୍ମା। ଯେନ୍ତା କି ପୁରୁଣା ଭିଡ଼ିଓରେ ମୁଇଁ ଦେଇଥିଲି, ଏ ଭିଡ଼ିଓଟା ଯେନ୍ ମାନେ ଦେଖିଛନ୍ ଆଉ ଥରେ ବି ଦେଖିଦେବେ, କେନ୍ଥିର୍ ଲାଗି ବେଲେ ଆପଣମାନଙ୍କର ସପୋର୍ଟ ନିହାତି ଦରକାର ଏ। ତ ଇଭିନିଂ ଟାଇମ୍ରେ ଆମେ ଇହାଦେ ଟିକେ ବାହାରି ଯାଇଛୁଁ ମାର୍କେଟ। ଆଉ ସ୍ମାର୍ଟ ପଏଣ୍ଟରେ କାଣା ହେସି କହେମି, ସ୍ମାର୍ଟ ପଏଣ୍ଟରେ ଯଦି ସପିଂ କରବେ ନା, ଜିନିଷ୍ ମାନେ ଭଲ୍ ମିଲସି ଆଉ ଡିସକାଉଣ୍ଟ ବଢ଼ିଆ ମିଲସି। ତ ସେଥିର୍ ଲାଗି ମୁଇଁ ବାହାରେ ଆଉ ସପିଂ କରବାର୍ ଲାଗି କି ବାହାରୁ ମାନେ ସେନ୍ତା ଦୁକାନୁ ନେବାର୍ କେ ଭଲ୍ ନାଇଁ ଲାଗେ। ଆଉ ଇଟା ଦେଖୁନ୍, ଚିନି 9 ଟଙ୍କାରେ, ମାନେ କେତେ ଟଙ୍କା, 2000 ଟଙ୍କାରେ ଘିନଲେ ଚିନି ଆପଣମାନଙ୍କୁ 2 କିଲୋ ମିଲବା 9 ଟଙ୍କା, 18 ଟଙ୍କାରେ। ବେଲେ ସେଟା ବି ଗୁଟେ ଅଫର୍ ଅଛେ। ବାକି ବଡ଼୍ ବଡ଼୍ ଦାନା ଚିନି ବେଶୀ ମିଠା ନାଇଁ ଲାଗେ। ଇନୁ ଇହାଦେ ହଜବେଣ୍ଡ ନିଆ ନୁଇ କରୁଛନ୍ କାଣା ଦେଲ୍ ଦୁଲା ସବୁ। ସେ ଯାଏସନ୍ ବେଲେ ଇଟା ସୋୟାବିନ୍ ବଡ଼ି କାଣାଟା ସବୁ ଯେନ୍ଟା ଅଛି ନେଇଯାଉ। 2 କିଲୋ ଦିଅ, 2 କିଲୋ। ଦୁଇଟା ଆନ ନା। ହଁ। ହଁ। ତ ଇଟା ତ ହଉଛେ ଗ୍ରୋସରୀ ସପିଂ, ମାନେ ଯେନ୍ଟା ଅତ୍ୟଧିକ ଜରୁରୀ ସାମାନ ମାନେ। ଆଉ ଇନ ନେଇଗଲେ ନା ଭଲ୍ ପଡୁଛେ, ତ ସେଥିର୍ ଲାଗି ନଉଛେଁ। ତ ଚାଲୁନ୍ ଫେର୍ ନିଆ ନୁଇ କର୍ମି। ଆଉ ଦୁହି ଛୁଆକୁ ଛାଡ଼ି କରି ଆସିଛେଁ। ପ୍ରାୟ ଇଟା ହେଇଯିବା 3 ମାସ୍ ଆଗର୍ ଭିଡ଼ିଓଟା। ଆଉ ଇଟା ହଜବେଣ୍ଡ ଗୁଟେ ତେଲ୍ ନେବାର୍ ଲାଗି ଜିଦି କରୁଥିଲେ। ଆକ୍ଚୁଆଲି ଯେତେବେଲେ ସ୍ମାର୍ଟ ପଏଣ୍ଟ ଗଲେ, ସବୁବେଲେ ତାକୁ ଇ ତେଲ୍ରେ ନଜର୍ ଥିଲା, ମାନେ ଅଲିଭ୍ ଅଏଲ୍ ଗୁଟେ ନେମି କେଁ, ନେମି କେଁ ବୋଲେ ସବୁବେଲେ ମୁନୁ ଦୁଇ ଚାର୍ ପଦ୍ ଗାଲି ଶୁନି କରିକି ନିଆ, ତାପରେ ରଖିନିଅନ। ଏଜକା ଫାଇନାଲି ମୁଇଁ ରଖିନୁ, ନିଅ ହେଲେ ବୋଲୁଛେଁ। ଘରେ ଆକ୍ଚୁଆଲି ରାଇସ୍ ବ୍ରାନ୍ ଅଏଲ୍ ଅଛି କେତେଟେ, ତ ସେଥିର୍ ଲାଗି ମୁଇଁ ଯୁଡ଼େ ତିନିଟା ତେଲ୍ ନେଇକରି ଅଯଥା ବେକାର କାଁ କରବି ବୋଲିକରି ମୁଇଁ କେନ୍ସିଟା ତାହାକୁ ନେବାର୍ ଲାଗି ମନା କରସି। ଆଉ ଥିଲା ଜିନିଷ୍କେ ବାର୍ ବାର୍ ଘିନଲେ ଯାହାକେ ହେଲେ ରିସ୍ମି ଲାଗ୍ସି। ମତେ ବି ଯେନ୍ ଜିନିଷ୍ ଥିବା ସେଟା ଫେର୍ ଆଉ ଥରେ ଘିନଲେ ଭଲ୍ ନାଇଁ ଲାଗେ। ବେଲେ ଇଥର ଫାଇନାଲି ସେ ହେଟା ନେଲେ। ଆଉ ନଉନ୍ ହେଲେ ସବୁଥର, ପ୍ରାୟ ଶ୍ରୁତି ହେବାର୍ ଆଗରୁ ପୁରା ତାକର୍ ନେବାର୍ ମନ୍ ଥିଲା। ବେଲେ ହେଥିର୍ ଲାଗି ହଁ ନିଅ ହେଲେ ବଏଲି, ଆର୍ ସବୁ ଇହାଦେ ହେଇଗଲା। ଆଉ ଉପରକେ ମୁଇଁ ଟିକେ ଇହାଦେ ଯାଉଛେଁ ଷ୍ଟିଲ୍ ସାମାନ୍ କି କାଣା ଟିକେ ଘିନ୍ମି ବୋଲିକରି। ତ ଚାଲୁନ୍ ତାପରେ ଦେଖମା ଆଗକେ। ଚିନି 9 ଟଙ୍କା। ଏ ଚିନି କାଁ କରି ଧରଲା? ଆମକୁ ଯଦି ଜହ ହେଇଥିତା ବିଲ୍ ମିଲବା। 9 ଟଙ୍କା ଲେଖା କିଲୋ ମିଲବା। ଦୁଇଟା ମିଲବା। 9, 9, 18 ଟଙ୍କା କି। ରଖିନେମି ର ଏଇଟା କଲା ବେଲେ। ଖାଇସୁଁ। ମ୍ୟାଗି ଅଛି। ଦେଖି ନୁହେଁ, buy one get one। ଚାଲ। କପ୍ ଅଛି, ସିଆଡ଼େ ଅଛି, ସିଆଡ଼େ। ମୁଇଁ କହୁଛେଁ ତୁମେ ଗୁଡ଼ ଗୁଡ଼ ମୋର୍ ଦିହେଁ ବପୁ ନାଇନ ବୋଲି। ତ ଚାଲୁନ୍, ଆଜିର୍ ଭିଡ଼ିଓଟା ଏତ୍କିରେ ମୁଇଁ ଏଣ୍ଡ କରମି। ଆଶା କରମି ଇ ଭିଡ଼ିଓଟା ଆପଣମାନଙ୍କୁ ବହୁତ ଭଲ୍ ଲାଗିଥିବା। ଆଉ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ଜରୁର ଟିକେ ସବସ୍କ୍ରାଇବ୍ କରିନେବେ ଆଉ ବେଲ୍ ଆଇକନ୍କେ ପ୍ରେସ୍ କରବେ, ଯେନ୍ଟା କି ମୋର୍ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର୍ ନିକେ ପହଞ୍ଚିବା। ଆଉ ଜଲ୍ଦି ଟିକେ ସେୟାର କରିନେବେ। ଆଉ ହଜବେଣ୍ଡର ଆକ୍ଚୁଆଲି ମନ୍ ଥିଲା ଷ୍ଟିଲ୍ ସାମାନ ଉପରେ, କାଁ କରି ବୋଇଲେ ନୂଆ ନୂଆ ଷ୍ଟିଲ୍ ବର୍ତନ ସେ ସବୁବେଲେ ପ୍ରାୟ ସ୍ମାର୍ଟ ପଏଣ୍ଟନୁ ନେସନ୍। ଆଉ ଏଭେ ବି ନେଇଛନ୍। ତ ମୁଇଁ ଇନୁ ଡଲ୍ ଗୁଟେ ଦେଖୁଥିନି, ହଁ, ସୌମ୍ୟା ଲାଗି। ତ ଇନୁ ବାର୍ବି ଡଲ୍ ଥିଲା, ଯେନ୍ଟା କି ଛୁଆମାନଙ୍କୁ ଏନଗେଜ୍ କରବାର୍ ଲାଗି। ଆଉ ବହୁତ ଜଣ ପଚରାସନ୍ ମତେ, ତମେ ଦୁଇଟା ଛୁଆ ଏକଲା ଫେର୍ କେନ୍ତା କରି ଆଡ଼ଜଷ୍ଟ କରୁଛ କି କାଣା? ତ ସେଥିର୍ ଭିଡ଼ିଓଟା ମୁଇଁ ଆପଣମାନଙ୍କୁ ଆଗକେ ଆଗକେ ଜରୁର ଦେମି। ଆଉ ଇହାଦେ ଇଟା ଏତ୍କି ଯେତ୍କି ଭିଡ଼ିଓ ଅଛେ, ସେଟା ମାନେ ମୁଇଁ ଆପଣମାନଙ୍କୁ ଦଉଛେଁ। ଆଉ ଜରୁର ଆପଣମାନେ ଟିକେ ସବସ୍କ୍ରାଇବ୍ ଇଏ କରିନେବେ। ତ ଇଟା ଆସିଗଲୁ ଆଉ ଇଟା ଆନିଛେଁ ଟିକେ ବରା ତରକାରୀ। ଆଉ ଚାଲୁନ୍, ଆଜିର୍ ଭିଡ଼ିଓଟା ଇନୁ ଏଣ୍ଡ କରସିଁ। କାଲ୍କା ଗୁଟେ ନୂଆ ଆଉ ଫ୍ରେଶ୍ ବ୍ଲଗ୍ରେ ଫିର୍ ଷ୍ଟାର୍ଟ କର୍ମା। ଆଉ ସବୁ ଜିନିଷ୍କେ ରଖାରଖି କରିଦେସି, ନାଇଁ ହେଲେ ମୋର୍ ବାନର୍ ସେନା ଛୁଆମାନେ ଯଦି ପଲେଇ ଆସ୍ବେ ବେଲେ ମତେ ଫେର୍ ହଇରାଣ କରିଦେବେ। ତ ଇଟା ଯେତେ ଜିନିଷ୍ ଆସିଛେ, ଚାଲୁନ୍ ସବୁକେ ରଖ୍ସି। ଆଉ ଫେର୍ ମୁଇଁ ଆପଣମାନଙ୍କର୍ ସାଙ୍ଗେ ନେକ୍ସଟ ବ୍ଲଗ୍ରେ କଥା ହେମି। Thank you.